ଗାଁ ଗହଲି ଖବରକେ ସ୍ୱାଗତ କରୁଛେଁ। ମୁଇଁ ମୀର କେତନ ନାୟକ। ଆଜି ଆପଣମାନକେ ଦେଖାମୁ ଯେ ନୂଆପଡ଼ା ଜିଲ୍ଲାର ଉପାନ୍ତ ବୋଡ଼େନ ବ୍ଲକର ସାହାଜପାଣି ଗାଁକେ ଆମେ ଆସିଛୁଁ। ଆପଣମାନେ ଦେଖିପାରୁଥିବେ ଯେ 2007ରେ ସ୍କୁଲ ଘରଟା, ସାହାଜପାଣି ପ୍ରୋଜେକ୍ଟ ପ୍ରାଥମିକ ବିଦ୍ୟାଳୟ ବନିଛେ। ଆପଣମାନେ ପୁରା ଖୁଲୁମ ଖୁଲା ଚିତ୍ର ଦେଖିପାରବେ ଯେ ଇନ ବି ଦେଖନ୍ ଯେ ରୋଲିଂ ଦି ସାଇଡ୍‌ରେ ହେଇଥିଲା, ଇଟା ବି ରକ୍ଷଣାବେକ୍ଷଣ ଅଭାବ କାଜେ ଇଟା ବି ଭାଙ୍ଗି ଯାଇଛେ। ତାର ପ୍ରତି କୌଣସି ସରକାରୀ ସ୍ତରରେ ବି ଅଫିସର ମାନେ ଆସି ନାଇଁ ପାରବାର୍ କିମ୍ବା ଇଟାକେ ବନେଇ ନାଇଁ ପାରବାର୍। ଆର୍ ଗୁଟେ କଥା ହେଲା ଆଜ୍ଞା ଯେ ଇନ ମେନ୍ ଅସୁବିଧା ହେଲା ଯେନ୍ ଛୁଆମାନେ ପାଠ୍ ପଢ଼ସନ୍, ତାଙ୍କର୍ କୋଠି ସାମ୍ନାତି ରନ୍ଧା ବଢ଼ା କରସନ୍ ମାନେ। ତ ଇନର୍ କାଜେ ସ୍ଥାୟୀ ଘର୍ କାଜେ ଯେତେ ଲେଖିକରି ଦେଲେ ବି ସରକାର ଇ ପ୍ରତି ଧ୍ୟାନ ନାଇଁ ଦେବାର୍ ବୋଲିକରି ସମସ୍ତେ ଗାଁର ଲୋକ୍ କହୁଛନ୍। ଆପଣ ଆସନ୍, ବାପୁଜୀ କକ୍ଷ ଅଛେ, ବାପୁଜୀ କକ୍ଷ ନେ ଆପଣଙ୍କର ଯେତେ ଟିନା ଅଛେ ଉପରେ, ଆପଣମାନେ ଦେଖିପାରୁଥିବେ, ଟିନା ଅଛେ, ଟିନା ପୁରା ଭାଙ୍ଗି ଯାଇଛେ, ଆର୍ ଇନ ପାଣି ଗଲସି, ସେଥିର୍ ଲାଗି ଛୁଆମାନେ ଆସବାକେ ନି ଚାହେବାର୍। ଯେତେ ଶୀଘ୍ର ଯଦି ଆପଣ ଆର୍ ଗୁଟେ ବି କ୍ୱାର୍ଟର ଆମେ ଦେଖାମୁ, ରାଣା ପ୍ରତାପ କକ୍ଷ। ରାଣା ପ୍ରତାପ କକ୍ଷରେ ଆପଣମାନେ ଦେଖୁଥିବେ ଯେ ପୁରା ଖୁଲୁମ ଖୁଲା ଯେନ୍ ଟିନା ଦିଆହେଇଛେ, ଇନେ କୌଣସି ଜଙ୍ଗଲ ପାହାଡ଼ ବୋଲିକରି ଇମାନକେ ସୁବିଧା ଦଉଛୁଁ ବୋଲୁଛନ୍ ସରକାର। ବାକି ଆପଣମାନେ ଦେଖିପାରୁଥିବେ, ପୁରା ଖୁଲା ଆକାଶ ଦିଶୁଛେ। ଆର୍ ଇନ ଏବେ ଯେହେତୁ ବର୍ଷା ସିଜନ, ବର୍ଷା ସିଜନରେ ପୁରା ପାଏନ୍ ଗଲେ ଆପଣମାନେ ଦେଖିପାରୁଥିବେ, ପାଣି ଏବେ ବି ଇନ ଝରି ପଡୁଛେ ଇନ। ସେଥିର୍ ଲାଗି ଇ ଗାଁର ଯେତେ ଛାତ୍ରଛାତ୍ରୀ ଅଛନ୍, ଯେତେ ପିଲା ଛୁଆ ଅଛନ୍, ଆସବା କାଜେ ବି ତାଙ୍କେ ମନ୍ ନି ବୁଲାବାର୍। ଦେଖୁଥିବେ, ଇନେ କୌଣସି ଜିନିଷ୍ ଯଦି ରଖବାର୍ କାଜେ ହେଲେ ଇ ଭଙ୍ଗା ଗଡରେଜ ମାନେ ଆପଣମାନେ ଦେଖିପାରୁଥିବେ, ଭଙ୍ଗା ଗଡରେଜ ଅଛେ, ଇଟାକେ ବି ସରକାର ଦେଖି ନି ପାରବାର୍। ତ ଇ ଜାଗାରେ ପ୍ରଶ୍ନ ଉଠୁଛେ ଯେ କେନ୍ତା କଲେ ଇଥିର୍ ସମାଧାନ ହେବା? ଆସନ୍, ଆମେ ଗାଁର ଭଦ୍ର ବ୍ୟକ୍ତି ମାନେ ଅଛନ୍, ଆରୁ ଇନ ଆର୍ ଗୁଟେ ଅସୁବିଧା, ଯେନ୍ ଶିକ୍ଷକ ମାନକେ ଇନ ଦାୟିତ୍ୱ ଦିଆହେଇଛେ, ସେମାନେ ନି ଆସବାର୍ ଯୋଗୁରୁ ଜଣେ ଆଜ୍ଞାକେ ଡେପୁଟେସନରେ ପଠେଇଛନ୍, ଆର୍ ସେ ଆଜ୍ଞା ବି ଅଛନ୍, ଉପସ୍ଥିତ ଅଛନ୍ ଆମର୍ ସଙ୍ଗେ, ଆଲୋଚନା କର୍ମା ସିଧାସଳଖ। କାଣା କହେବେ ଆଜ୍ଞା, ଆପଣଙ୍କର ନାଁ ପରିଚୟ ଦିଅନ୍ତୁ। ମୋର୍ ନାଁ ହଉଛେ ଆଜ୍ଞା ବିଭୂଷଣ ମାଝୀ। ମୁଇଁ କୋକଟିଆମ ଏମଇ ସ୍କୁଲରୁ ଏନ ସାହାଜପାଣିକେ ଡେପୁଟେସନରେ ପଠେଇଛନ୍ ବିଓ ଆଜ୍ଞା। 5 ଦିନ ବୋଲୁ ବୋଲୁ ବିଗତ 8 ମାସ କଟିଗଲାଣି ଆଜ୍ଞା। ତ କେବେ ମତେ ଏଠାରୁ ରିଲିଫ୍ କରବେ? ଏଠି ରୋଷେଇ ଘର ବି ନାହିଁ। ତାପରେ ସ୍କୁଲ ଗୃହ ସବୁ ଛାତ ସବୁ ଭାଙ୍ଗି ଯାଇଛେ। ରୋଷେଇ ଘର ପାଇଁ ନିକେନୁ ବିଡିଓ ସାର୍, ଚେୟାରମ୍ୟାନ୍ ଲେଖି କରିଦେଲେ। ତାପରେ ବିଓ ଆଜ୍ଞାକେ ବି ତାର୍ ଅବିକଲ ନକଲ ଫେର୍ ଦିଆହେଇଛି। କେବେ ଏଇଟା ତିଆରି ହେବ ଯେ ଆଜ୍ଞା, ମୁଁ ବି କହିପାରିବିନି। ସେଟା ଅଫିସର ଆଜ୍ଞା ମାନେ ଏକା ଜାଣିବେ। କେନ୍ ପରିସ୍ଥିତିରେ ଆପଣମାନେ ଛୁଆ ପିଲାମାନକେ ପଢ଼ାସନ୍ ଆଜ୍ଞା? ଆଜ୍ଞା, ବର୍ଷା ଦିନେ ନିକେନୁ କୋଠି ଭିତରେ ଛୁଆମାନେ ବସନ୍, ବହୁତ ଥଣ୍ଡା ହେଇଗଲେ, ପାଣି ଗଲୁଥିସି, ଥଣ୍ଡା ହେଇଗଲେ ଛୁଆମାନେ ଭିଜି ଭିଜି କରି ଘରକେ ଯାଉଛନ୍ ଆଜ୍ଞା। ଆଉ ଖାଇବା ଲାଗି ବାରଣ୍ଡାରେ ବି ବସି ନି ପାରନ୍, ପବନରେ ଛିଚା ମାରୁଛେ ବାରଣ୍ଡାନେ, ଆଉ ବାରଣ୍ଡାରେ ରୋଷେଇ ବି ହଉଛେ ଆଜ୍ଞା। ସବୁ ଧୂଆଁ ଛୁଆ ପିଲାମାନଙ୍କର, ଆପଣମାନଙ୍କର ସବୁ ମୁହେଁନେ ପଡୁଛେ, ଛୁଆମାନେ ବି ପଢି ନି ପାରନ୍, ଆଖି ଜଲସି ଯେ ଆଜ୍ଞା। ଆପଣଙ୍କର ଅଫିସ କ୍ୱାର୍ଟର କେନ୍ତା ଅଛି? ଅଫିସ କ୍ୱାର୍ଟର ବି ପାଣି ଗଲୁଛେ ଆଜ୍ଞା। ସବୁ ଜାଗାରେ ଦୁଇଟା କ୍ୱାର୍ଟର ପାଣି ଗଲୁଛେ, ଅଫିସ କ୍ୱାର୍ଟର ପାଣି ଗଲୁଛେ, ରୋଷେଇ ଘର ତ ପୁରା ଛାତ ଛୁତି କିଛି ନାଇଁ ନା ଆଜ୍ଞା। ଯେ ଆଜ୍ଞା, କେତେ ଜଣ ଶିକ୍ଷକ ଇନ ଅଛନ୍? ତିନ୍ ଜଣ ଆଜ୍ଞା। ହେଡ୍ ଆଜ୍ଞା ଅଛନ୍, ପଦ୍ମଲୋଚନ ମାଝୀ ଆଉ ନେତ୍ର ମାଝୀ, ଆଉ ମୁଁ ହେଉଛି ଡେପୁଟେସନ ଟିଚର ଆଜ୍ଞା। ଆଜି ସେମାନେ ଆସିଛନ୍ କି ନି ଆସବାର୍? ନାଇଁ ଆସଲାର୍ ଆଜ୍ଞା। କେତେ ଦିନ ହେଲା ସେମାନେ ନି ଆସବାର୍? ଆସବାଟା, କାଲି, ଶୁକ୍ରବାର ଦିନେ ଆସିଥିଲେ, ଆଉ ରାନ୍ଧନୀ ମନ ତାକର୍ ଆଧାର ଆଉ ଏମଡିଏମର ରିପୋର୍ଟ ଦେବାର ଅଛି ବୋଲିକରି ସେମାନେ କହିଲେ ଆଜ୍ଞା। ଯେ ଜଣେ ଶିକ୍ଷକ ଏଚଏମ ଯିବାର କଥା, ସେନ ଆର୍ ଗୁଟେ ଆଜ୍ଞା ବି ନାଇଁ ଆସବାର୍। ତ ସେ ଆଜ୍ଞା ମାନେ ଛୁଟି ନେଇଛନ୍ କେଁ? ଛୁଟି ନି ନେଲାର ଆଜ୍ଞା, ସେ କହେଲେ ମୋର୍ ମୋଟର ସାଇକେଲ ନାଇଁ, ଆମେ ତ ଦୁଇ ଜଣ ମିଶିକରି ଆସ୍ସୁଁ ବୋଲିକରି ସେମାନେ କହେଲେ। ତ ତାର୍ କାଏଁ ଅସୁବିଧା ହେଲା, ସେ କଥା ମୁଇଁ ବି କହି ନି ପାରେ, କିନ୍ତୁ ସେ ତାର୍ ଗାଡ଼ି ବି ନାଇନେ, ସେ ବିନା ଗାଡ଼ି ବାଲା ସେ ହେଡ୍ ଆଜ୍ଞା ସାଙ୍ଗନେ ବାଇକ୍‌ରେ ଦୁଇ ଜଣ ମିଶିକରି ଆସୁଥିଲେ, କିନ୍ତୁ ସେ ଅଫିସ୍‌ରେ କାଗଜ ପତ୍ର ଦେବାର୍ ସକାଶେ ସେ ନି ବି ଆସିଥିବେ ଆଜ୍ଞା। ତ କାଣା, କେନ୍ଟା ସୁବିଧା କଲେ ଇ ସ୍କୁଲ ଠିକ୍ ଭାବରେ ଚାଲବା? ଏନ ଗଭର୍ନମେଣ୍ଟର କିଛି ଗୁଟେ ସୁବିଧା ଦେଇ ପାରବେ ଆର୍ ମରାମତି ହେଇପାରବା ବେଲେ ସେଥିର୍ ଲାଗି ଏକା ଛୁଆମାନେ ଠିକ୍ ହିସାବରେ ପାଠ୍ ପଢ଼ବେ। ଆଉ ରୋଷେଇ ଘର୍ ବି ମରାମତି କରବେ ବେଲେ ରାନ୍ଧୁଣୀ ମାନେ ସେନେ ରୋଷେଇବାସ କରିପାରବେ। ଆଜି କେତେ ଜଣ ଛୁଆ ଆସିଥିଲେ ଆଜ୍ଞା? ଆଜି ଦୁଇ ଜଣ ଛୁଆ ଆସିଛନ୍ ଆଜ୍ଞା। କେବଳ ମାତ୍ର ଦୁଇ ଜଣ ଛୁଆରେ ପଢ଼ଉଛନ୍? ହଁ। ଆପଣମାନେ ସିଧାସଳଖ ଆଜ୍ଞାଙ୍କରନୁ ଆମେ ଯେତେବେଲେ ଆଲୋଚନା କଲା ପରେ ସେ କହୁଛନ୍ ଦୁଇ ଜଣ ଶିକ୍ଷକ ବି କିଛି ଦିନ ହେଲା ନେଇ ଆସବାର୍ ସ୍କୁଲକେ, ଆରୁ କେବଳ ଦୁଇଟା ଛାତ୍ର ହିଁ ଆଜି ଆସିଛନ୍। ଆପଣମାନକେ ଆସନ୍ ଦେଖାମୁ ଅଫିସର କ୍ୱାର୍ଟରକେ, ଯେ ଇନ ତଲେ ସବୁବେଲେ ପାଣି ଗଲୁଛେ। ଯେତେ ଆସବାବ ପତ୍ର ଅଛେ, ଯେତେ ଚାଉଲ ଗଉଲ ଅଛେ, ସେ ବି ଭିଜି ଯାଉଛେ। ଲୋକ୍, ଛୁଆ ପିଲାମାନଙ୍କର କାଜେ ବହୁତ ଅସୁବିଧାର ସମ୍ମୁଖୀନ ହଉଛନ୍ ଆଜ୍ଞାମାନେ। ଇ ଜାଗାନେ କୌଣସି ଟେବୁଲର ବି ସୁବିଧା ନାଇଁ ନା। ଆପଣ ଦେଖୁଥିବେ, ଏଟା ବି ବହି ପତର ଅଛେ, ସେଟା ବି ଗୋଟେ ପେନ୍ ଗଲଲା ପରେ ସେ ବହି ପତର ଭିଜି ଭିଜି ବି ଯାଇଛି। ତ ଇନେ ଆମେ ଜାନି ପାରନୁ ଯେ ନୂଆପଡ଼ା ଜିଲ୍ଲା ଉପାନ୍ତ ବୋଡ଼େନ ବ୍ଲକର ସାହାଜପେନ୍ ଗାଁରେ ଇ ବ୍ୟବସ୍ଥା ସରକାରର ଚାଲିଥିବାର ଯୋଗୁନୁ ଆର୍ ଯେନ୍ ଛାତ୍ ନୁ ପେନ୍ ଗଲୁଛେ, ସେଟାକେ ଯଦି ସମାଧାନ ଯଦି ସରକାର କରିଦେତେ ବେଲେ ଛୁଆମାନେ ଆର୍ ଟିକେ ଆଗ୍ରହ ହେଇକରି ପଢ଼ି ଆସତେ ବୋଲିକରି ଆମର୍ ଭାବନା ଅଛେ। ନୂଆପଡ଼ା ଜିଲ୍ଲା ବୋଡ଼େନ ବ୍ଲକ ସାହାଜପେନ୍ ଗାଁନୁ କ୍ୟାମେରା ପର୍ସନ ନିମାନନ୍ଦ ପୁଞ୍ଜିଙ୍କ ସହ ମୀନକେତନ ନାୟକ, ଗାଁ ଗହଲି ଖବର। ଅକିଷ୍ଟ ମାଝୀ। ଅକିଷ୍ଟ ମାଝୀ, ହଁ, ଅକିଷ୍ଟ ଭାଇ, କହ ତ, ଆଜି ତମର ସ୍କୁଲ କେନ୍ତା କେନ୍ତା ଅଛେ? ପେନ୍ ମାରଲା ଯେ କଣା ମାନେ ହେଇଯାଇଛେ। କେନ୍ତା ପଢ଼ସ? ପେନ୍ ଭିଜି ଭିଜି। କେନ୍ତା କଲେ ହେବା ଅଲଗା ସ୍କୁଲ ମନ୍ତି? ବିଲ୍ଡିଂ ବନାଲେ ହେବା। ଅଲଗା ସ୍କୁଲ ମନ୍ତି ବିଲ୍ଡିଂ ହେଇଛେ, ତମର ସ୍କୁଲ ତି ନାଇଁ ହେବା? ରନ୍ଧା ଘର ଅଛେ କି ନାଇଁ? ଆଛେ, ଯାଟା ପେନ୍ ମାରଲା ଉଦରି ଗଲା ନା। ତ ଆଜି କେତେ ଜଣ ଆଇଛ ପଢ଼ି? ତିନି। ତିନି ଜଣ ଆଇଛନ୍, ତୁଇ ଏଲୁ? କେନ୍ତା କଲେ ହେବା ସ୍କୁଲ କେ? ତମର ଆଜ୍ଞା ମାନେ ଆଏସନ୍ କି ନାଇଁ? ଏସତ୍, ଗୋଟେ ଅଲଗା ସ୍କୁଲର। ଅଲଗା ସ୍କୁଲ ନୁ ଆଇଛନ୍? ଆର୍ ତମର ଆଜ୍ଞା ମାନେ? ନି ଆସତ୍। କେବେ ବି ନି ଆସନ୍? କେନ୍ କେନ୍ ବେଲେ ଆସତ୍। କେନ୍ତା କଲେ ହେବା ସେ ଆଜ୍ଞା ମାନକେ? କେନ୍ତା କଲେ ହେବା ଯେ? ଅଲଗା ଆଜ୍ଞା ମାନକେ ଆନମୁ? ସରକାର କେ କହିକରି? ହଁ ବାବୁ, ତୋର ନାଁ କାଣା? ଯୋଗେନ୍ଦ୍ର ମାଝୀ। ଯୋଗେନ୍ଦ୍ର ମାଝୀ ଭାଇ, କହ ତ, ତମର ସ୍କୁଲ କେନ୍ତା ପରିସ୍ଥିତି ଅଛେ ଏବେ? କେନ୍ତା କରି ପାଠ ପଢ଼ସ ବର୍ଷା ହେଲେ? ଭିଜି ଭିଜି। କାଁ ହେଲା ଯେ ଭିଜି ଭିଜି ପଢ଼ସ? କଣା ଅଛେ ଯେ। ପେନ୍ ଗଲସି? ହଏ। କେନ୍ତା କଲେ ହେବା? ବିଲ୍ଡିଂ ବନାଲେ ହେବା? ତମର ଆଜ୍ଞା ମାନେ ଆସନ୍ କି ନାଇଁ? ନି ଆସତ୍। କେନ୍ତା କରି ପାଠ ପଢ଼ସ? ନିଜେ ନିଜେ ପଢ଼ସ ନା? ଆଜ୍ଞା ମାନେ ପଢ଼ାସତ୍। ଏକ ତ ଆଜ୍ଞା ମାନେ ନି ଆସବାର୍। ହେ। ଗୁଟେ ଆଜ୍ଞା ଖାଲି ଆଇଛନ୍। ହେ। କେନ୍ତା କରି ପଢ଼ୁଛ? ହେଁ? କେନ୍ତା କରି ପଢ଼ୁଛ? ଆଜ୍ଞା ମାନେ ପଢ଼ାସନ୍ ଯେ ପଢ଼ସୁଁ। ଆଜ୍ଞା ପଢ଼ାସନ୍ ଯେ ପଢ଼ୁଛ? ହଏ। ଆର୍ ଦୁଇଟା ଆଜ୍ଞା ମାନେ ତମର ସ୍କୁଲର ଅଛନ୍ ଯେ କେହିଁ ଗଲେ? ସେମାନେ ଅଧେ ଅଧେ ବେଲେ ଆସତ୍, ଅଧେ ବେଲେ ନି ଆସତ୍। କେତେ ଦିନ ବାରି ହେଲା ନା ସେ ଆଜ୍ଞା ମାନକେ ତମ ମାନେ ନାଇଁ ଦେଖବାର୍? ଆଜ୍ଞା ଆସୁଥିଲେ, ଏବେ ନି ଆସବାର୍। ଶନିବାର ଦିନ ଆସଲେ। ହଁ। ନି ଆସଲେ। ପଡ଼ବା ବିଧବା ଭଣ୍ଡାର ବି ସବୁବେଲେ ପାଣି ଗଲୁଛେ, ସେଟା ବି ଠିକ୍ ନାଇଁ ନା। କି ଆର୍ ସେ ଯେନ୍ ଲଗେ ଛୁଆ ପୁତା ବସିକରି ଖାନା କରୁଥିଲ, ସେ ଲଗେ ଆର୍ ସେ ରୋଷେଇ କରୁଛ, ସେଟା ବି ସେ ବାଲ୍ ବସାକେ ସବୁ ଧୂଆଁ ଆସିକରି ବାଲ୍ ବସାର ଦେହରେ ବାଜୁଛେ। ଯେନ୍ଟା ଚଉଲ୍ ଦାଏଲ୍ ରଖିଥ, ସେଥି ବି ପାଣି ଗଲୁଛେ, ସେଟା ବି ଭଲ୍ କରି ଚଉଲ୍ ଦାଏଲ୍ ବି ରହି ନି ପାରବାର୍। ସେଥି ବି ସରକାର ଡାଲା ବୋଲି କାଣା କଲେ ସୁବିଧା ହେଇପାରବା ଯେ, ହେଟା ତ ଆଜ୍ଞା ଆପଣ ଏକା ଜାନବା, ସରକାର ଏକା ଜାନବା। ଅନୁରୋଧ କରି କରି ମୁଇଁ କହୁଛେଁ, ବାକି ଆମେ କହୁଛୁଁ, ବାକି ଆମର୍ କଥାକେ ନାଇଁ ବୁଝବାର୍, ନାଇଁ ଠକାବାର୍। ସେନ୍ତି ଆଜ୍ଞା ଗୋଟେ ଥର ବି କହିଲୁଁ, ଇ ମାଷ୍ଟର ମାନେ ଇ ଲାଗି ବି, ବାକି ଏବଘର୍ ତକ୍ ବି ସେ ଯେନ୍ତାକେ ହେନ୍ତା ହଉଛେ। ଏକଲା। ବାକି ସେ ଯେନ୍ଟା ମେନ୍ ମାଷ୍ଟର ମାନେ, ସେ ମାଷ୍ଟର ନାଇଁ ଆଏଲା। ବାକି ବିଚରା ଗୋଟେ ସ୍କୁଲ ନୁ ଆର୍ ଆଡ଼ଜଷ୍ଟ କରିକି ପଠାଲା ବିଚରା ଏକା, ଆସିକରି ଏଜେନ୍ କରୁଛେ। ଆର୍ ତାକେ ଏକା ଆମେ ଭଲ୍ କରି ଦେଖୁଛୁଁ। ଆର୍ ଯେନ୍ଟା ହେଡ୍ ମାଷ୍ଟର ମାନେ ଆସତ୍, ଆମେ ସେମନକେ ଭଲ୍ କରି ଦେଖି ନି ପାରୁ। ବାକି ଆମେ କହେସୁଁ କି ଯେ ଦୁଇ ଲୋକ୍ ଅଛ, ଗୋଟେ ଲୋକ୍ ବି ତମେ ପାଲି କରି କରି ସ୍କୁଲକେ ଏଜେନ୍ କର ବୋଲିକରି ସେତ୍କି ତକ୍ ବି ଆମେ ଗାଁ ବାଲେ କହି ଦେଖୁଛୁଁ। ବାକି ସେ କଥା ବି ନି କାମ୍ ଦଉଛେ। ସେତ୍କି ଏନ ମାହୁର ମୋର୍ ଆର୍ କହେବାର୍ ନାଇଁ ଏନ। ମୋର୍ ନାଁ ହଉଛେ ବେଣୁଧର ଜଗତ। ଆମ ନୂଆପଡ଼ା ଜିଲ୍ଲା ସାହାଯ୍ୟ ସେନା ଜିଲ୍ଲା ସଭାପତି ହେ। ମାନେ ଆଜି ଦେଖାଯାଉ ପାରଦରାରେ ଶିକ୍ଷାର ବ୍ୟବସ୍ଥା ଆଜି ଭୁଷୁଡ଼ି ଯାଇଛେ। ସେ ପ୍ରତି ଆମର କୌଣସି ବ୍ଲକ ପ୍ରଶାସନ, ଶିକ୍ଷା ପ୍ରଶାସନ ତାକେ ଧ୍ୟାନ ନାଇଁ ଦେବାର୍। ଶିକ୍ଷକ ଯାଉଛନ୍ କି ନାଇଁ ଯିବାର୍, ସେଟା ବି ସେ ନାଇଁ ଜାନବାର୍। ଡେପୁଟିରେ ନେଇ ଯାଉଛନ୍, କିଛି ଦିନ ରଖୁଛନ୍, କିନ୍ତୁ ଶିକ୍ଷା ବିଭାଗ ଯେନ୍ ଭଳିଆ କାମ କରୁଛନ୍, ସେଟା ଆମକେ ପବ୍ଲିକକେ ଭଲ୍ ନାଇଁ ଲାଗବାର୍, କୌଣସି ସଂଗଠନକେ ଭଲ୍ ନାଇଁ ଲାଗବାର୍। କାଏଁ କାଜେ କି ଆମର୍ ଛୁଆ ପିଲା ଗୋଟେ ଶିକ୍ଷକକେ ଆମେ ଦ୍ୱିତୀୟ ଭଗବାନ ରୂପରେ ମାନସୁଁ, ତ ସେମାନେ ଶିକ୍ଷକ ନାଇଁ ହେଇକିନା ସେମାନେ ମଦୁଆ ପାଲଟି ଯାଉଛନ୍। ଯେନ୍ ସ୍କୁଲକେ ଗଲେ ସେ ସ୍କୁଲରେ ଛୁଆମାନଙ୍କର ବହୁତ ଅବସ୍ଥା ହେଉଛେ। ଆଉ ଯେନ୍ଟା ତ ଉପାନ୍ତ ଅଞ୍ଚଳ, କୋକଟିଆମ, ସାହାଜପେନ୍, ଇ ଭଳିଆ ସ୍କୁଲରେ ବହୁତ ଶିକ୍ଷାର ଅଭାବ ଦେଖାଯାଉଛେ, ଯାହାଫଳରେ ଆମର ଛୁଆମାନେ ମାନେ ଶିକ୍ଷିତ ହେବା ଛଡ଼ା ଶିକ୍ଷିତ ନାଇଁ ହେଇକିନା ସେମାନେ ଗଧ ପାଲଟବାରେ ପାଲଟି ଗଲେ ନା। ତ ମୁଇଁ ଶିକ୍ଷା ବିଭାଗକେ ଅନୁରୋଧ ରଖବି ଯେ ଯଥାଶୀଘ୍ର ଯେନ୍ ଶିକ୍ଷକମାନକେ ସେନେ ଛଡ଼ା ଯାଇଛେ, ତାଙ୍କୁ ଟିକେ ତ୍ୱରାନ୍ୱିତ କରାଯାଉ, ତାଙ୍କୁ ଟିକେ ଗାଇଡ୍ କରାଯାଉ ଯେ ସେମାନେ ସବୁଦିନ ଯାଇକିନା ଛୁଆମାନକେ ଶିକ୍ଷା ଦାନ କରବା ପାଇଁ। ଆଉ ବହୁତ ଅନ୍ୟାୟ ହଉଛେ ଏଇ ଜିନିଷଟା। ମୁଇଁ ଅନୁରୋଧ କି ପର୍ସନାଲ ବିଓ ସାର୍କେ କହୁଛେଁ, ସେ ଶିକ୍ଷକମାନକେ ଯେନ୍ମାନକେ ଯାକେ ରଖା ହେଇଛେ ଯେନ୍ ଜାଗାରେ, ସେମାନକେ ସେ ଜାଗାରେ ରଖାଯାଉ ଆଉ ଟିକେ ତ୍ୱରାନ୍ୱିତ କରାଯାଉ। ସେମାନକେ ନିତିଦିନ ଟିକେ ଦେଖାଯାଉ ଯେ ଶିକ୍ଷକ ଯାଉଛେ କି ନାଇଁ ଯିବା। କିନ୍ତୁ ଗ୍ରାମାଞ୍ଚଳରୁ ବହୁତ କିଛି ସେନୁ ଆମେ ଶୁନବାକେ ମିଲୁଛେ, ଶିକ୍ଷକମାନେ 15 ଦିନ, 10 ଦିନରେ ଗୁଟେ ଗୁଟେ ଦିନ ଯାଉଛନ୍, ଅଲରେଡି ତାଙ୍କର ଆଟେଣ୍ଡାନ୍ସ କରିକରି ପଲେଇ ଆଉଛନ୍। ଏଇ ଜିନିଷ ବହୁତ ଅନ୍ୟାୟ ହଉଛେ। ଆଉ ଅନ୍ୟାୟ ଏଟା ଗୋଟେ ସମାଜକେ ଅନ୍ୟାୟ ହଉଛେ, ସେମାନଙ୍କ ସମାଜ ନେଉଛେ, ଏଟା ଅନ୍ୟାୟ ହଉଛେ, ସମାଜ ପ୍ରତି ଅନ୍ୟାୟ ହଉଛେ। ଆମର ଯେନ୍ ଛୁଆମାନକେ ଆମେ ପଢ଼ବେ ବୋଲି ଗୋଟେ ଶିକ୍ଷା ଦିଆବାକେ କଥା ଆମେ ଭାବୁଛୁ କି ସେମାନକେ ଜାଣି ଶୁଣିକରି ମୂର୍ଖ କରାଯାଉଛେ।